ଜୁହାର ସବକେ। ତମେ ମାନେ ଭାବୁଥିବ କି ଇଟା ମୋର୍ ଘର ବାଲେ ଫେର୍ ସେ ମତେ ସାମାନ ପଠେଇ ଦେଇଛନ୍, ଲେକିନ୍ ନେଇ ସେ ହେଲା। ଇଟା ହଉଛେ ଆମର୍ ସାଙ୍ଗ ଗୁଟେ ଆଛେ, କେନ୍ତା ସାଙ୍ଗେ ମୁଇଁ ପରେ କହେବି। ଚାଲ ଫାର୍ଷ୍ଟ ଦେଖସି ତବ କାଣା କାଣା ଆନି ଦେଇଛେ। ମସରୁମ ଆନି ଦେଇଛେ, ମୋର୍ ଫେଭରେଟ। ଚାଲ ଏବେ ବନାମା। ବନାମା ଆଗରୁ ଏବେ ମୋର୍ ପାର୍ସଲ ଗୁଟେ ଆସିଲା ନା, ମୁଇଁ ତୋର୍ ତଲକେ ଆନି ଯାସି। ଚାରୁକେ ଦେଖ। ଚାରୁ ऊपर। ए मामा। अंदर जा, अंदर। बाद में लेने आऊंगी। जा। Bye, bye. ଚାଲ ଏବେ ଆମେ ପ୍ରିପାରେସନ କର୍ମା ଆମର ମସରୁମ କରି। ଦେଖ, ଇଟା କାଟି ବାଟି ସାରଲି ନା, ଧୁଇ ବି ଦେଲି ନା, ଏବେ ବନାମା। ଚାଲ ଟିକେ ବ୍ଲେଣ୍ଡ କରିଦେମା ତ ଫାର୍ଷ୍ଟ, ତାପରେ ଯିକିନା ବନାମା। ଓକେ, ହେଇ ବି ଗଲା ନା। ଦେଖ କେତେ ବଢିଆ କିନା ହଉଛେ ନା, କାଣା କହେବି, ବାସ୍ ସେନ୍ତା ହିଁ କହିଦେଲି। ଏବେ କାଣା କର୍ମା? ହଁ, ବ୍ଲେଣ୍ଡ କରି ସାରଲା ପରେ ନା, ଦେଖ ଇଟା ପିଆଜ ବି ଟିକେ ରେଡ ହେଇ ସାରଲା ନା, ଏବେ ନା ଆମେ ପକେଇଦେମା ମସରୁମ। ମସରୁମ ପକେଇକିନା ବୋଇଲେ ସବୁ ମସଲା ବି ପକେଇ ସାରଲି ନା, ଆଉ ମସରୁମ ବି ପକେଇଦେଲି ନା, ହେଲା। କେତେ ଆଉ ଦେଖୁଥିବି ତା ଭାବଲି। ଦେଖ ଇଟା ଭାଜି ଭାଜି କିନା ପୁରା ମସରୁମ ଭଜା ହେଇଗଲା ନା। ଆଉ ଯିଏ ଆନିଥିଲା ତାକେ ଦେଖଉଛେ ହେଲା, ଇଟା ସେ ବାଏରି ଏକ୍ଜାମ ଦି ଆସିଛେ। ଇଟା ହଉଛେ ପାୟଲ ପ୍ରବାସିନୀର ଅନଲାଇନ, ସରି, ମୋର ଅନଲାଇନ ସାଙ୍ଗ ଏ, ଆଉ ଇମାନଙ୍କର ଅଫଲାଇନ ସାଙ୍ଗ। ବେଲେ ନା ଫାର୍ଷ୍ଟ ଆମେ ସୋସିଆଲ ମିଡିଆରେ କନେକ୍ଟ ହେଲୁ, ତାପରେ ଏବେ ସାଙ୍ଗ ବନି ଯାଇଛେ। ଏକ୍ଜାମ ଖରାପ ହେଲା ଯେ କେନ୍ତା କାନ୍ଦୁଛେ ଦେଖବ ହେଲା। ମାର ଦେବି ଯଦି ନାଇଁ ଆନଲେ ବେଲେ। ଚୁପ୍ ରହବୁ କି ନି? ଚୁପ୍ ରହ। ଦେଖ, ଜଣଙ୍କର ଏକ୍ଜାମ ଖରାପ ହେଇଛେ ବୋଲି କାନ୍ଦୁଛେ। ନାଇଁ କାନ୍ଦବେ, ପାଗଲ ଖୁବଡ଼ି। ଆଉ ସବୁ ଆମେ ମିଶିକିନା ଖାଇମୁ ଭାବଲୁ, ଇଟା ଛତକେ ପଲେଇ ଆସଲୁ ନା, ଦେଖଉଛେ ତମକେ ହେଲା, ସବକର ଟ୍ରେ ମାନେ ଇଟା ଆରେଞ୍ଜ କରା ହଉଛେ। ଚାଲ, ଏବେ ନା ଟିକେ ଖାନା ବାନା ବି ବାଢ଼ମା ନା ହେଲା, ବେଶୀ ଟାଇମ ହେଇଗଲା ନା, ମୁଇଁ ଆଉ ନେଇ ଜଗି ପାରେ। ଯିଏ ଆସୁ କି ନି ଆସୁ, ମୁଇଁ ଖାଇବାଟା ଷ୍ଟାର୍ଟ କରବି। ଦେଖ, ଇଟା ଆମର ଡାଲି ବନେଇଛେ ମୁଇଁ, ଆଉ ମସରୁମ ତ ଦେଖାଲି ଏକା ନା, ଇଟା ସେମାନଙ୍କର ଖାନା, ଆଉ ଇଟା ଖଟା, ଭାତ, ମସରୁମ ଦିଆ ହଉଛେ କି ନି? ହଁ, ଦିଆ ହେବା ହେଲା। କରେ, ଖାନା କେନ୍ତା ହେଇଛେ? ମସ୍ତ ହେଇଛେ, ମସ୍ତ। କହ, ଏତ୍କି ବେଲେ ତ ମତେ ବୋଲଲୁ। ଚଟାକେଦାର। ମସ୍ତ ହେ, ମସ୍ତ। ଏମାନଙ୍କର ଇଟା କାଣା ଦେଇଛନ୍ ହୋ? ଇଟା ହଉଛେ ମୋର୍ ଥାଲି ହେଲା, କ୍ୟୁଟ ବାଲା ଥାଲି। ଇଟା ଖାଉଛେ ପାୟଲ, ଇଟା ହଉଛେ ବିସ୍କିଟଟା କାଣା ହଉଛେ, ଖାନା ଦିଆ ହେଇଛେ, ସେ ଆସୁଛେ ହେଲା। ଇଟା ମୋରଟା ଅଛେ ଏବେ କେତେ ସାରା। କାନ୍ଦ୍ରି, ଆଙ୍କି, ବର୍ଷା। ଦେଖ, ଭୁଜି, ଟାଇପ ଅଫ ଭୁଜି।